ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜ୍ ଟାଇମ୍ ହଉଛେ 5, ମାନେ 6 ବଜବା। ଆଉ ମାନେ ଆମେ ତ ଅଁଲା ନବମୀ ଆଜକା ଥିଲା, ମୁଇଁ ଆଜିର ବ୍ଲଗ୍ ଛାଡ଼ି ସାରିଲିନ। ଆଉ ଏଛେନ୍ ମୁଇଁ ବ୍ଲଗ୍କେ ଷ୍ଟାର୍ଟ କରୁଛେଁ, କାଁ ହେଲା ଯେ କାଏଲ୍ କାର୍ତ୍ତିକ ପୂର୍ଣ୍ଣିମା। ଆଉ ଏଛେନ୍କା ମାନେ କାଏଲ୍ ଗାଧେଇ ଯିମୁ, ମାନେ କେତେବେଲୁ ଯିମୁ ଯେ ତ ଆପଣମାନକେ ଯଦି ହେବା ବେଲେ ଭିଡ଼ିଓରେ କହେବି। ଆଉ ଏଛେନ୍ ମୋର୍ ମା ଦିଆ ରୋଷେଇଟା କରୁଛନ୍, ଆପଣମାନକେ ଦେଖଉଛେଁ ର। ଦେଖ, ଇଟା କାଏଲ୍ ଗାଧେଇ ଯିବାର୍ ଲାଗି ଇଟା କରୁଛୁଁ। ଆମେ ତ ଦନାରେ ମାନେ ଦିଆ ଉହ୍ଲାସୁଁ, ଆଉ ଡୁଙ୍ଗା ତ ନି ବନେଇ। ଆଉ କିଏ କିଏ ଡୁଙ୍ଗାରେ ଉହ୍ଲାସ ଯେ ପ୍ଲିଜ୍ କମେଣ୍ଟ କରବ। ଆଉ ମୁଇଁ କାଁ ହେଲା ଯେ ଭିଡ଼ିଓକେ ଏଛେନ୍ ଷ୍ଟାର୍ଟ କଲି, ମାନେ କଣ୍ଟିନ୍ୟୁ ରଖ୍ମି କାଏଲ୍ ତ। ଆଉ ମାନେ ଯଦି କାଏଲ୍ ଗାଧେଇ ଯିମୁ, ଯଦି ରାତିନୁ ତ ଯିମୁ। ଆଉ କାଏଲ୍କା କାଣା ଧରବା ଗୋ ମା? କାଏଲ୍ ଗ୍ରହଣ ଧରବା ବେଲେ ତ ଝଟ୍ନୁ ଗାଧବାର୍କେ ସଭେ କହୁଛନ୍, ବେଲେ କେତେବେଲୁ ଗାଧେଇ ଯିମୁ ଯେ ଆପଣମାନକେ ଯଦି ହେବା ବେଲେ ଦେଖାମି। କାଏଁ ଯେ ଆମର୍ ହେନ୍ତା ତ ଟାଉନ୍ ନି ନ କି ଯେ ମାନେ ଲାଇଟ୍ ଜଲା ହେଇଥିବା, ଲାଇଟ୍ ଜଲାତିଲ୍ ମୁଇଁ ଦେଖାତିଲ୍ ନେମି ଆପଣମାନକେ। ଆଉ କାଏଲ୍ ଦିନେଟା ଆମେ ବନ୍ ନେ ଗାଧମୁ, ବନ୍କେ ଗାଧେଇ ଯିମୁ। ଆଉ କାଏଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରମି, ଆଉ ବିନା ସ୍କିପ୍ କରିକିନା ପୁରା ଏଣ୍ଡ ତକ୍ ମୋର୍ ବ୍ଲଗ୍କେ ଦେଖବ। I Hope E blog ଭଲ୍ ଲାଗବା। ଏମା ପାଞ୍ଚ ପାଞ୍ଚଟା। ମତେ 10ଟା ଦେ। ହଁ, ନେ। 10ଟା ନେ, ଗୁଆ ଦେମି। ଆଉ ଏଇ ସିନ୍ଦୁର ଆଉ ଅରୁଆ ଚଉଲ୍। ହଁ ଲୋ, ହଳଦିଆ ହଳଦିଆ। ଫୁଲ୍ କେ ଚିରକିଟି ଗୋ। ହେଲା। କାଣା ଗୋ ମା ଏଟା? ଫୁଲ୍। କାଁ ଫୁଲ୍? କଲା ଦୁଧରା। ଏ ମା, ବରତର୍ ଜାଲିନି କେଁ? ହଁ। ଆଇ ନି ଜାଲୁ କେଁ ଆଜି ତେ? ଦେ, ଘି ସଜ୍ କରମୁ, ଚଲ୍ ଗୋଡ଼ ହାତ ଧୁଇ ଆମା। ୱାଓ, ମସ୍ତ ଲାଗୁଛେ। ଦେଖ, ଏଟା କାର୍ତ୍ତିକ ପୁନିର ଦିଆ ଗୁରା ଜାଲିଛନ୍ ଏଟା ବନ୍ହେ। ଆଉ ବହୁତ ଅନ୍ଧାର ହେଇଛେ, କାଏଁ ଦେଖେଇ ନି ପାରବାର୍ ମୁଇଁ। ମସ୍ତ ଲାଗୁଛେ। ଦିଶବାର୍ ନି କିଛି। ସିଆଡ଼େ ବି ଅଛେ, ଜଲୁଛେ ସେଟା ବନ୍ହେ। ଆମେ ଇଟା ବନ୍ ନୁ ଆସ୍ଲୁ, ଆଉ ଇଟା ଆମର୍ ବର୍ ଗଛ୍ ଆଉ ପିପଲ୍ ଗଛ୍ ନେ ଇଟା ପୂଜା କରୁଛୁଁ। ଆଉ ମାନେ ବହୁତ ଅନ୍ଧାର୍ ବି ହେଇଯାଇଥିଲା, ସେଥିର୍ଲାଗି ମୁଇଁ ଅଧା ଭିଡିଓ ବନେଇ ନି ପାରଲି। ଆଉ ଇଟା ଆମର୍ ବର୍ ଗଛ୍ ନେ ଇଟା ମୋର୍ ମା ପୂଜା କରୁଛନ୍। ଆଉ ମାନେ କିନି ବନେ ତ ବହୁତ ମାନେ ଅନ୍ଧାର୍ ଥିଲା ବେଲେ ଆଉ ଭିଡିଓ ବନେଇ ନି ପାରଲି, ଯେତେ ହେଲା ବନାଲି କ ଆପଣମାନକେ ଦେଖାବାର୍ ଲାଗି। ଆଉ ମାନେ ଯଦି ଏତେ ଇନେନ ଭିଡିଓକେ ଏଣ୍ଡ କରିଦେମି, କାଁ ହେଲା ଯେ କି ମାନେ ବହୁତ ଅନ୍ଧାର୍ ବି ଅଛି, ହେଥିର୍ଲାଗି ବନେଇ ନି ପାରଲି ଆଉ ଭିଡିଓ, ମତେ ମାଫ୍ କରିଦେବ। ଆଉ